ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ। ଆଉ ଆଜି ଦେଖୁନ୍, ଆଜି ହେଇଗଲାନ ବୁଧବାର, ଆଉ କାଲିଠାନୁ ଶ୍ରାବଣ ମାସ, ବେଲେ କାଲି ଗୁରୁ ପୂର୍ଣ୍ଣିମା ଅଛେ। ତାପରେ ଶ୍ରାବଣ ମାସ ଷ୍ଟାର୍ଟ ହେଇଯାଉଛେ। ତ ଆଉ ଆଜି ସକାଲେ ହେଟା ଆମେ ଆସ୍ଲୁ ପୁରୀରୁ। ଦିନେକର୍ ଲାଗି ଆମେ ହେଟା ଯାଇଥିଲୁ, ଆଉ ଆମର ହେଟା ମିଟିଂଟେ ବି ଥିଲା। ଆଉ ସେ ପୁରୀ ଆଉ କାଳିଆ ଦର୍ଶନ କରବାର୍ ଥିଲା, ଯେହେତୁ ମୋର୍ ଜୀବନ ଥି ନିକେ ରଥ ଉପରେ ମହାପ୍ରଭୁକେ କେଭେ ବି ନି ଦେଖିଥାଇ। ତ ଏଟା ବହୁତ ଇଚ୍ଛା ଥିଲା ଯିବାର୍। ବେଲେ ଆମେ ଯେନ୍ ଦିନେ ଗଲୁ ନିକେ, ଅଧରପଣା ଦିନେ ଆମେ ଯାଇଛୁଁ। ବାପରେ, ଯେନ୍ ଭିଡ଼, ଯେନ୍ ଭିଡ଼ ଯେ ନି କହୁନ, ପୁରାପୁରି ପୁରା ପ୍ରବଳ ଭିଡ଼ ପୁରାପୁରି। ରଥ ଭିତରେ ଯେ ଯାଉଛେ ନିକେ, ବୁଢ଼ା ବୁଢ଼ୀ ଆଉ ଛୁଆ ପିଲାକେ ଟିକେ ଦେଖିକରି, ବାକି ତ ଆମେ ତ ପୁରାପୁରି ଦଲା ଚକଟା ହେଇଯିବାର୍ ବେଲେ, ଯେନ୍ ଭିଡ଼ ଯେ ପୁରା ଆମର ଉହ୍ନି ଉହ୍ନା ବାଲ୍ ବୁଲି ପୁରା କେନ୍ତା ଅବସ୍ଥା ହେଇଥିଲା ନି, ନି କହୁନ। ଆଉ ଯାହା ହଉ, ଭଲସେ କାଳିଆ ସବୁ ଦର୍ଶନ ସବୁ ଭଲସେ କରିକିରି ଆସ୍ଲୁ। ଆଉ ମୁଇଁ ଇଟା ଆଜ୍ ସକାଲେ ପହଞ୍ଚିଲି, ଆରୁ ଇମାନେ କାଲି 11 ବଜେ ବାହାରିକିରି ଇମାନେ ଯାଇଛନ୍ ପୁରୀ। ଆଜ୍ ସକାଲେ ମୁଇଁ ପହଞ୍ଚିଲି, କାଲି ରାତି ବାହାରଲୁ। ଆଉ ନିକେ ଇମାନେ ହେଟା କାଲି ତାକର୍ ସମସ୍ତେ ଯାଇଛନ୍ ଫେର୍ ପୁରୀ, ବେଲେ ସେ ଫେର୍ ଦର୍ଶନ କରବେ ଆଜି। କାଲି ତ ନୀଳାଦ୍ରି ବିଜେ ସରିଗଲେନ, ଆଜି ମନ୍ଦିର ଯାଇକରି ଦର୍ଶନ କରବେ। ବେଲେ ତାକର୍ କାମ୍ ବି ଥିଲା ଭୁବନେଶ୍ୱରରେ ଟିକେ, ଆଉ ହେଟା ପୁରୀ ପୁରା ଭୁବନେଶ୍ୱର ଗଲେ ଆଉ ଏନ୍ତା ଟାଇମ୍ରେ ପୁରୀ ନି ଗଲେ ଭଲ୍ ଲାଗ୍ସି କେଁ? ଆଉ ମୁଇଁ ତ ଖାସ୍ କରି ମୋର୍ ଛୁଆମାନଙ୍କୁ ଛାଡ଼ିକରି ମୁଇଁ ଯାଇଥିଲି ପୁରୀ ଲାଗି ଏକା। ଆଉ ଯେହେତୁ ମାମୁନ୍କେ ନେଇକରି ଏତେ ଭିଡ଼ ଭିତରେ ଯାଇ ନି ହୁଏ, ସେଥିର୍ ଲାଗି ନି ଯାଇ। ଆଉ ମୁଇଁ ଏକଲା ଯାଇଥିଲି। ରଥ ଉପରେ କାଳିଆକେ କେଭେ ବି ନି ଦେଖିଥିତାଲି। ବହୁତ ଖୁସି ଲାଗଲା, ବହୁତ ଭଲ୍ ଲାଗଲା। ତ ଆଜି ହଉଛେ ବୁଧବାର, ଇମାନେ ନିନ, ବାପା ଆସିଛନ୍। ବାପା କାଲି ରାତି ଛୁଆମାନଙ୍କୁ ହେଲା ଜୁଗିଥିଲେ ଉପରେ। ଆଉ ନିକେ, ଆଉ ଚାଲୁନ୍ ମାଂସ ଟିକେ ଆଜି ଖାଏମା, ଲାଷ୍ଟ ମାସେ ତ ଖାଏବାକେ ନି ମିଲେ। ବେଲେ ମୁଇଁ ବାପାକେ ଯାଉଛେଁ ଫୋନ୍ କରମି, ମଟନ୍ ଟିକେ ଧରିକିରି ଆସ ବୋଲିକିରି। ବେଲେ ଆଜି ପାଗ୍ ବି ହେନ୍ତା ପୁରା ମସ୍ତ ହେଇଛେ, ବର୍ଷା ଟିକେ ଟିକେ ହଉଛେ। ତ ଆଜି ମଟନ୍ ଭାତ୍। ମୁଇଁ କାଲି ସେ ନକଲି ମଙ୍ଗଳସୂତ୍ର ଗୋଟେ ପିନ୍ଧିକି ଯାଇଥିଲି କିନି, ବେଲେ ହେତେ ଭିଡ଼ ଭାଡ଼ ଥି ସୁନା ରୂପା ପିନ୍ଧବାର୍ ଡର ଲାଗ୍ସି, ବେଲେ ହେଟା ଖୋଲି ଦେଇଛେଁ ଯେ ଏନ୍ତା ଦିଶୁଛେ ଏଇଟା। ତ ଚାଲୁନ୍, ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ଆଉ କାଁ କାଣା ରନ୍ଧା ବଢ଼ା କାଁ କାଣା କରୁଛୁଁ ଯେ ଫେର୍ ଆପଣମାନଙ୍କ ସାଙ୍ଗେ ସେୟାର କରମି। ବହୁତ ଦିନ ଭଲସେ ଭିଡ଼ିଓ ଦେଇ ନି ପାରୁଥାଇ, କାଁ କର୍ମା, ପୁରା ବହୁତ ବିଜି ଲାଇଫ୍ ହେଇଯାଉଛେ। ତ ସବୁଆଡ଼େ ସବୁ ମ୍ୟାନେଜ୍ କରିକି ଚଲଲା ବେଲକେ ନିକେ ପୁରା ମୁସ୍କିଲ ହେଇଯାଉଛେ। ତ ଚାଲୁନ୍ ଯିମା ଫିର୍ ତଲକେ। ଆଉ ମାମୁନ୍ ହାଡ଼ା ସକାଲୁ ଆସଲି, ମାମୁନ୍କେ ସ୍କୁଲ ପଠାନି, ଇସା ଗଲାନ ସ୍କୁଲ। ଆଉ ସନ୍ଧ୍ୟା ତ 12:30 ବଜେ ଆଏବା ଫେର୍। ଆଉ ଇଟା ଦେଖୁନ୍, ଇଟା ସକାଲର୍ ଜଲଖିଆ। ଆଉ ମୁଇଁ ତ ଆଜି ନିକେ 5 ବଜେ ପହଞ୍ଚି ଗଲି। ବେଲେ ବସ୍ ମାନେ ଷ୍ଟ୍ରାଇକ୍ ଚାଲିଛେ ଦେଖୁଛନ୍। ବେଲେ କାଲି ନିକେ ଆମେ ବସ୍ ନି ଚଲେନ କେଁ ବୋଲି ଭାବୁଥିଲୁ, ବାକି ବସ୍ ଚଲଲା। ଆଉ ଆମକୁ ନିକେ ନୟାଗଡ଼ରେ ନିକେ ସେ ଅଟକେଇ ଦେଲେ। ଆଉ ନିକେ ଡ୍ରାଇଭର ସେ କଣ୍ଡକ୍ଟର ମାନଙ୍କୁ ପିଟା ମରା, ବେଲେ ହେନ୍ତା ଗାଲି ଝଗର କେତନି କେତେ ପୁରା ହେବାର୍ ତକ୍ କଥା ଗଲା। ବେଲେ ନିକେ ସେଟା ପରେ ସେ ବସ୍ ବାଲେ ନିକେ ଏତେ ସ୍ପିଡ଼ ଚଲାଲେ ଯେ 3 ବଜେକେ ସୋନପୁର ଆଉ 4:30 ବଜେ ଇଟା ବଲାଙ୍ଗୀର ପହଞ୍ଚି ଯାଇଥିଲେ ନ। ବେଲେ ଇଟା ଆସଲି ଆରୁ ଇଶାର ଲାଗି ହେଟା ତାର୍ ଜଲଖିଆ ହେଟା ପହଲା ବନେଇ ଦଉଛେଁ। ଆଉ ଇଟା ଦେଖୁନ୍, ଭେଣି ଭଜା ଆଉ ପରଟା ବନେଇଦେଲି। ଆଉ କାଣା ବନାମି ବୋଲି ଭାବଲି ଏତେ ଜଲ୍ଦି। ଆଉ କାଣା କି 8, 8:30 ହେତା ବେଲେ ନିକେ ଇଟଲି ବାହାରୁ କେନ୍ ଘିନି ଘୁନା ଆନଲେ ବି ହେତା। ଆଇ ପୁରା ଟାୟାର୍ଡ ବି ଲାଗି ଯାଉଛେ। ଆଉ ମୁଇଁ ଆଉ ବେଲେ ଆସଲି ଆଉ ନି ଶୁଇନ। ତାପରେ ଇଟାକେ ଇଟା ବଟେଇ ସାରିଲା ପରେ ଫେର୍ କେ ମାମୁନ୍ ଯିବା ସ୍କୁଲ। ଆଉ ଏଇଟା 2 ଦିନ ଥିଲେ ଦୁଇ ଛୁଆ। ବେଲେ ଆମେ ଗଲୁ ଦିନଟେ, ରହିଲୁ ଦିନଟେ, ଆର୍ ଆଇଲୁ ଦିନଟେ। ବେଲେ ସକାଲେ ଆମର ହେନ୍ତା ମିଟିଂଟେ ଥିଲା, ଉପର ବେଲି ପୁରୀ ଗଲୁ, ଆର୍ ଫେର୍ କେ ଆର ଦିନେ ବାହାରିକରି ପଲେଇ ଆସଲୁ। ତ ବହୁତ ଭଲ୍ ଲାଗଲା କାଲିଆକେ ଦର୍ଶନ କରି କରି ସତେ। ଆଉ ତାର୍ ଡୋରି ନି ଲାଗଲେ ନିକେ କିଏ କେଭେ ଯାଇ ବି ନି ପାରନ୍, ଇଟା ତ ସତ୍ କଥା ଏକା। ଆଜି ଦେଖୁନ୍, ଆଉ ଏଇଟା ମାଛ୍ ଅନା ହେଇଛେ, ମାଛ୍ ଚାଲିଛେ ଛନା ଛୁନି ସବୁ। ଆଉ ଏଇଟା ଭଜା ହେଇଗଲାନ, ଆଉ ଏଇଟା ଦାଏଲ୍ ବି ହେଇଗଲାନ। କୁଲେର୍ ଶାଗ୍ ରାନ୍ଧମୁ, ମାଂସ ରାନ୍ଧମୁ, ଦହି କାଞ୍ଚିର୍ ବନାମୁ, କେତେ ଜିନିଷ୍ କରବାର୍ ଅଛି ସବୁ। ତଲେ ନିକେ ମାଛ୍ ବେସର ନାନୀ ହେଟା ବନଉଛନ୍, ମାଛ୍ ମୁଚି ଛାନିଦେଲି। ଆଉ କୁଲେର୍ ଶାଗ୍ ଆଉ ଏଟା ରାଇତା ହେବା। ଆଉ ତାପରେ ମୁଇଁ ଏଇଟା ଯେହେତୁ 12 ବାଜି ଯାଇଥିଲାନ ନିକେ, ତାପରେ ଛୁଆମାନେ ଆସବେ, ଟାଇମ୍ ଲାଗ୍ସି ଟିକେ ମାଂସ ରାନ୍ଧବାରଟା। ସେଥିର୍ ଲାଗି ଏଇଟା ନିକେ ଆସିକି ଫେର୍ ମସଲା ମସଲି ବାଟଲି, ଆଉ ଏଇଟା ଫେର୍ ମାଂସ ଏଇଟା କଷୁଛେଁ। ତ ଆଜି ବାପା ବି ଆସବେ, ବାପା ଆନିଦେଲେ ମାଂସ ଏଇଟା, ଆଉ ଏମାନେ ତ ନାଇଁନ। ଦାଦା ହେଟା ମାଛ୍ ଆନଲେ, ଆଉ ରାତି ଫେର୍ ଚିକେନ୍ ହେବା। ତ ଆଜି ଦିନ ଭର୍ ଆମେ ଆଜି ନନଭେଜ୍ ହିଁ ଖାଏମୁ, ଯେହେତୁ ମାସେ ଲାଗି ବନ୍ଦ ବେଲେ ନିକେ କାଁ କରମା, ଆଉ ଖାଇ ପିଇ କରି ଆଜି ପୁରା ଦିନ ଭର୍ ଖାଇ ଖାଇ ଅଥା ହେଇଯିମୁ ପୁରା। ଆଉ ଇମାନେ ଫେର୍ ନାଇଁନ, ଇମାନେ ଯାଇଛନ୍, ଭୁବନେଶ୍ୱର ଯାଇଛନ୍, ବେଲେ ଆଜି ଆମର୍ ଖାଲି ଖାନା ଆଉ। ଏଟା ଦେଖୁନ୍, ଏଟା ମାଂସ ହେଇଗଲାନ, ଆଉ ଏଟା ବଡ଼ ବଡ଼ ପିସ୍ ହେଇଥିଲା, ବେଲେ ବହୁତଟେ ସିଟି ମରିଛେ, କେନ୍ତା ହେଇଯାଇ କେଜାନେ। ଏଟା ଆଲୁ ବି ଦୁଇଟା ଦେଇଥିଲି, ଏଟା ଦୁଇଟା ଇସା ଆୟୁଷ ଲାଗି, ଏମାନେ ଝୋଲ୍ ଆଲୁ ବେଶୀ ଖାଏସନ୍। ତ ଚାଲୁନ୍, ମୋର୍ ବାପା ବି ଆସଲେନ, ଖାଇବାରଟା ଷ୍ଟାର୍ଟ କର୍ମା। ଭୋକ୍ କଲାନ, 2 ବାଜିଗଲାନ ଇହାଦେ। ଇସା ବି ଆଉଥିବାନ, ମାମୁନ୍ ଆସଲାନ ସ୍କୁଲରୁ। ଆଉ ନିକେ ତଲେ ଖାଇମେ, ଦାଦା ନାନୀ ଲାଗି ନେଇ ଦଉଛେ। ଆଉ ବାକି ଖାନା ପିନା ଧରିକରି ଆସ୍ମି ଉପରକେ। ମୁଇଁ ନିକେ ଫେସବୁକ୍ରେ ନିକେ ଇ ଖାଇବାର୍ ପୋଷ୍ଟ ମାନେ ଦେଲେ ନିକେ ମତେ କମେଣ୍ଟ କରୁଛନ୍, ଆଉ ତମେ ମାଗି ଆନୁଛ ତୁନ୍, ମାନେ ବେଲେ ପାଖ ପଡ଼ୋଶୀ ମାନଙ୍କର୍ନୁ, ଆଉ ତମେ ଭିଡ଼ିଓ ଛାଡୁଛ ବୋଲିକିରି। ଅଲଗା ଅଲଗା ଗିନା ଦିଶୁଛେ, ଯେହେତୁ ମୁଇଁ ଉପରେ ଆମେ ରହେସୁଁ, ବେଲେ ତଲୁ ମୁଇଁ ସମସ୍ତେ ଖାଇ ପିଇ ସାରଲେ ଫେର୍ ଗିନା ମାନକୁ ଏକା ଖାନା ପିନା ଆନସି, ତ ସେନ୍ତା କରି ଗୋଟେ ଭିଡ଼ିଓ ବନେଇ ଦେସି, ବେଲେ ସମସ୍ତେ ମତେ ହେନ୍ତା ବୋଲଛନ୍, କମେଣ୍ଟ କରୁଛନ୍, ଆରୁ ତମର ଏତ୍କି ନି ରାନ୍ଧବାର୍, ଆଉ ଆପଣମାନେ ତ ୟୁଟ୍ୟୁବରେ ଦେଖୁଛନ୍, ଆଉ କେତେ ଖାଉଛୁ, କେତେ କାଣା ଯେ ସବୁ। ବାକି ଫେସବୁକ୍ରେ ଛାଡ଼ଲେ ନିକେ, ଫେସବୁକ୍ରେ ହେନ୍ତା କମେଣ୍ଟ ମାନେ ଆସୁଛେ, ବଡ଼ା ହସା ଲାଗୁଛେ। ଆଉ ଏଇଟା ତ ଏତ୍କି ଯାହା ରାନ୍ଧିଥିଲୁ, ଆର୍ କଙ୍କଡ଼ୁ ହେଟା ସବୁ ହେଟା ଚିପ୍ସ କରା ହେଇଥିଲା, ଶାଗ୍ ରନ୍ଧା ହେଇଥିଲା। ତ ଏଇଟା ମୁଇଁ ବାପାର୍ ଲାଗି ବାଢ଼ିଦେଲିନ ଖାଇବାର୍ ଲାଗି। ଆଉ ଯୋଉଁ ମାଛ୍ ବେସାର୍ ବି ପୁରା ମସ୍ତ ହେଇଛେ। ଆଉ ଦେଖୁନ୍, ମାଛ୍ ବେସାର୍ ହେଲା, ଆଉ ମାଂସ ହେଲା, ଦାଏଲ୍ ହେଲା, ସବୁ ହେଲା। ଲିପଷ୍ଟିକ୍ କେତେ ତୁଇ ଲଗାସ୍ ରେ ମାମା, ଯେନ୍ତା ବେକାର ଜିନିଷ୍ ମାନେ ଘିନସୁ ସବୁବେଲେ। କେତେ ଫେମସ୍ ଇନଫ୍ଲୁଏନ୍ସର ତମେ ଜାନିଛ? ଖାଲି ଇ କଲର୍ ଏକା, ଇ କଲର୍ ତ ଗୁଟେ ଦଶେ ରଖବୁ ନ। ବ୍ରାଉନ୍ କଲର୍ ହେ। ଲାଲ୍ ତ ଆନି ନି ପାରୁ। ଲାଲଟା ମୁଇଁ ଥୋଡ଼ି ଲଗାସି, ଲାଲଟା ତମେ ଲଗାସ। ଝଟିଆ କଲର୍, ଏନ୍ତା କଲର୍ କିଏ ଲିପଷ୍ଟିକ୍ ମାଖସି? ମ୍ୟାଟ୍ ଭଲିଆ ଦିଶୁଛେ ଯେଟା। ଏ ମସ୍ତ ବାସ୍ନା ଦଉଛେ। ଏଟା ବି ସମାନଟା? କାଣା? ଆରଟା। ନା, ଏଟା ଦେଖଉଛେ। ଲାଇନର୍ ଅଛେ କେଁ? Lip liner. କେତେ ଦୁଇଟାକେ? ଏଟା ମୁଇଁ ସେଲ୍ରେ ଆନିଛେ, ତାର ପ୍ରାଇସ୍ ବେଶୀ ଥିଲା। ଛି, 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 ଭଗବାନ। ଏନ୍ତା ନି କହ ବୋ। ତ ଏନ୍ତା ମରା ମାରମି କେଁ ଜାନେ ନି କେଁ? ମୁଇଁ ମୋର୍ ରଥ ପଇସାରେ ଆନିଛେ। ରଥ ପଇସାରୁ ଆନିଛେ, ବେକାର ଜିନିଷ ମାନେ ଖାଲି ମୋର୍ ଜୀବନକେ ଖାଇଦେଲେ ନ ଦୁଇ ଛୁଆକେ, ଦୁଇ ଛୁଆରେ। ତମେ ତମର୍ ଝି ଲାଗି ଏତେ ସାମାନ ଆନି ଦେଇଛ ଯେ? ଆଉ ମୁଇଁ ତୋର୍ ଲାଗି ଏତେ ସାମାନ ଆନି ଦେଇଛେଁ ଯେ? ମୋର୍ ଲାଗି କାଣା ଆନି ଦେଇଛ? ଆଉ ଇଟା ଦେଖୁନ୍, ଇଟା ନିକେ ରାତିର ଭିଡ଼ିଓ ଇଟା ଫେର୍। ଆଉ ଆଜି ଦିନ ଭର୍ ଖାନା ପିନାରେ ଆମର୍ ଦିନ କଟିଗଲା, ଟାୟାର୍ଡ ବି ଲାଗୁଛେ। ଶୁଇ ପଡ଼ଲି ଯେ ନିକେ 7 ବଜେ ଉଠଲି, ବିଶ୍ୱାସ ନି କରବେ। ରାତିରେ ଭଲସେ ଶୁଇ ନି, ବସ୍ରେ କେନେ ଶୁଇ ହେସି, ଆର୍ ଆସ୍ଲା ବେଲୁ ଆର୍ ଶୁଇ ଶୁଆ ହେଲାନି, କାମ୍ ଧାମ୍ରେ ବିଜି ରହିଗଲା ବେଲକେ। ତାପରେ ଯେ ବୋଲଛନ୍, ତାପରେ ଖାଇଦେଲୁ, ମାଂସ ଭାତ ଖାଇକରି ଶୁଇଦେଲି ଯେ ଶୁଇଦେଲି ଯେ 7 ବାଜିଗଲା। ଆଉ ଏଟା ମାଂସ ବି ଏଟା ଅଛେ ତାଲି, ଆଉ ଏଟା ଆୟୁଷ ଖାଇବେ, ଆର୍ ଇହାଦେ ଭୋକ୍ ବି ନି କରବାର୍ ମତେ ଖାଇବାର୍ ଲାଗି ପୁରା। ଆଉ ତଲେ ଏଟା ମାଛ୍ ଅଛେ ତାଲି, ଆଜି ତ ଯାହା ଖାଇମୁ ଖାଇମୁ, ଆର୍ ଯାହା ଫିକ୍ମୁ ଫିକ୍ମୁ ନା, ଆର୍ ରଖା ରୁଖି ନିନ। କାଲ୍‌କେ ମୁଇଁ ଫ୍ରିଜ୍ ଫୁର୍ଜା ସବୁ ଧୁଆ ରେତା ସବୁ ପୁଛା ପୁଛି ସବୁ କରମି। ଆଉ ଏଟା ଚନା ତରକାରୀ ବି କରାହେଇଛେ ସାଧା ବାଲିକର୍ ଲାଗି, ଆଉ ଚାଟ୍ ବନା ହେବା, ଆଉ ହେଟା ଭାତ୍ ବି ଟିକେ ଅଛେ। ଆଉ ଇଟା ନିକେ ତାପରେ ମୁଇଁ ଏଇଟା ଖାଇଲି। ଆଉ ଏଇଟା ଲାଷ୍ଟକେ ଦେଖୁନ୍, ମାଂସ ଆର୍ ଝୋଲ୍ ଟିକେ ଆନଲି ଆରୁ ଭାତ୍ ଟିକେ ଅଗଲି ଥିଲା ଯେ ନିକେ ଭାତ୍ ଖାଇଦେସି ବୋଇଲି। ଆଉ ବଢ଼ିଆ ଲାଗୁଥିଲା, ଟେଷ୍ଟି ଲାଗୁଥିଲା ମାଂସ। ଆଉ ଆମର୍ ହେଇ ଯେନ୍ ତୁଲସୀ ନଗରର ଗୁଟେ ବାପା ଆନସନ୍ ମାଂସ ଯେ ନିକେ ପୁରା ବେଶୀ ହାଡ଼ ଥାଏ ନି, ଖାଲି ମାଂସ ଥିସି, ବଢ଼ିଆ ଲାଗ୍ସି ପୁରା। ବୋଇଲେ ହେଥିର୍ ଲାଗି ନିକେ ମାଂସ ଦେଖିବେ ତ ସମସ୍ତେ ଆନି ନି ଜାନନ୍, ହାଡ଼ ମାନେ ବି ବେଶୀ ଆନି ପକାସନ୍, ବୋଇଲେ ହାଡ଼ ମାନେ ଛୁଆମାନେ ବି ଖାନ୍ନି କି ମତେ ବି ବିଲକୁଲ ଭଲ୍ ନି ଲାଗେ। ଆଉ ଅଧା ଲୋକ୍‌କେ ହାଡ଼ ହିଁ ଭଲ୍ ଲାଗ୍ସି। ଆମର୍ ନାନୀ ନିକେ ଖାଲି ହାଡ଼ ମାନେ ଖାଏସନ୍, ଆଉ ମୁଇଁ ଖାଲି ମାଂସ ମାନେ ଖାଏସି, ଚିକେନ୍ ହଉ କି ମଟନ୍ ହଉ, ଯାହା ହେଲେ ବି। ବୋଇଲେ ଏଇଟା ଚାଲୁନ୍, ଖାନା ପିନା ସବୁ ସରିଲା ପରେ ଫେର୍ ଘର୍ ଦୁଆର୍ ଟିକେ ସଫା ସୁତର୍ କରମି। କାଲି ଫେର୍ ସକାଲୁ ଫେର୍ ଛୁଆମାନଙ୍କର ସ୍କୁଲ୍ ଅଛେ, ଆଉ ହେଥିର୍ ଲାଗି ପକେଇ ନି ହେବାର୍ ନ, ନିହେଲେ ସକାଲେ କଲେ ବି ହେସି, ରାତି ଯେତେ ବାଜୁ ସଫା କରବାକେ ପଡ଼୍ସି। ଆଉ ଏଇଟା ଦେଖୁନ୍, ଏଇଟା କାଣା ଯେ ଦେଖୁନ୍, ଏଇଟା ନିକେ ଚିକେନ୍ ପପକର୍ନ ଏ, ଏଇଟା ମୁଇଁ ଭୁବନେଶ୍ୱରରୁ ଆନି ଦେଇଥିଲି ଏଇଟା। ବୋଇଲେ ଦେ ଦେ, ଆଗେ ଦେ ଦେ। ଛୋଟ ଛୋଟ ମାନେ ଦେ। ଏତେ ତ ଖାଉ ପହଲା ଦିଅ। ସେ ମେୟୋନିଜ୍ ଟିକେ ଦେ। ଧର। ତ ଏଇଟା ନିକେ ଗ୍ୟାସ୍ ସବୁ ସଫାସଫି କରି କୁରା ଦେଲିନ। ଆଉ ସବୁ ବେସିନ୍ ପତର୍ ମଜା ମଜି ଧୁଆ ଧୁଇ ସବୁ ସରଲା। ତାପରେ ଇହାଦେ ଯିମା ଶୋଇ। ସକାଲୁ ଫେର୍ ଜଲ୍ଦି ଉଠଲେ ହେଇକି ଟିଫିନ୍ ଫିଫିନ୍ ସବୁ କରବାର ଅଛେ ଛୁଆମାନଙ୍କର। ଦୁଇ ଛୁଆ ଯିବେ ସ୍କୁଲ। ଆଉ ଏଟା ମାନେ ବି ଟିକେ ଟିକେ କାଲକେ ସଫା କରମି। ଆଉ ତ ଯାହା କଲି କଲି, ଆଉ ଏଟା କାନ୍ଥି କୁନ୍ଥା ସବୁ ଟିକେ ସଫା କର୍ମା, ସବୁ ଡବା ଡୁବି ସବୁ ମାଜବାକେ ପଡ଼ବା କାଲି। ସବୁ ଯେତେ ବି ମସଲା ଡବା ମାନେ ଅଛେ କିନି, ସବୁ ମଜା ମଜି କରେଇ କୁରା ସବୁ କାଲକେ ବାକି ସବୁ ସଫା କରମି, ଫ୍ରିଜ୍ ସଫା କରମି। ଏଟା ପାଏନ୍ ଟିକେ ପଡ଼ିଗଲା। ଘର ପୁରା ଆମର ଧୋବି ଘାଟ ହେଇଯାଇଛେ।